ପଡ଼ବା। ଦେଖୁନ୍, ଚେରୁଆପଡ଼ାର ଛକେ ଅଛେ, ଦେଖୁନ୍, ସମ୍ବଲପୁରୀ ରୂପ, ଏଟା ତାଙ୍କର ଲେଖା ହେଇଛେ ବି ଦେଖୁନ୍। ପ୍ରାଇସଟା ଆସବା 2800। ଏଟା ପ୍ରାଇସ୍ ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା। ଆପଣ ବିହାଘରିଆ କଲେକ୍ସନ ଆସୁନ୍, ଥରେ ଦେଖୁନ୍ ଆମର ରେଟ୍ କେନ୍ତା ଅଛେ, ତାପରେ ଜାନି ପାରବେ। ଭିଡିଓରେ ତ ସବୁ ଜିନିଷ କହି ନା ହୁଏ, ଆପଣ ଦୁକାନକେ ଭିଜିଟ କରବେ ବେଲେ ଜାନି ପକାବେ କେନ୍ତା ମହାସେଲରେ କେନ୍ତା ପ୍ରାଇସ୍ ଲାଗୁଛେ, ଆପଣ ଭିଜିଟ କରବେ ବେଲେ ସେଟା ଜାନି ପାରବେ। ଯେନ୍ମାନଙ୍କର ଲାଗି ଭିଡିଓରେ ସେଟା ମାନେ କହି ନା ହୁଏ। କହି ନା ହୁଏ। ଯେନ୍ମାନକୁ ବିହାଘରିଆ ଲାଗି ଦରକାର ସ୍ପେଶାଲି କି ବଡ ଘରିଆ ଲାଗି ଦରକାର, ଆପଣ ଭିଜିଟ କରୁନ୍, ଆପଣ ବହୁତ ହି ଶସ୍ତା ଦାମରେ ସବୁ ଶାଢ଼ୀ ମାନେ ନେଇ ପାରବେ। ଦେଖୁନ୍, କ୍ରସ୍ ସପ୍ତା ଟାଇପର ଡିଜାଇନ ଅଛେ, ଏଟା ଦେଖୁନ୍, ତାର ଆଞ୍ଚଲ, ଏଟା ହେଲା ତାର ବଡିଟା। ଏଟାର ରେଟଟା ଆସବା ମାତ୍ର 3100। ମାତ୍ର 3100 ଟଙ୍କା ଦେଖୁନ୍ ଆପଣ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚି ଗଲିନ ସମ୍ବଲପୁରର ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ, ଯେନ୍ଟା କି ସମ୍ବଲପୁରୀ ରୂପରେ। ଆଉ ଆଜିକା ଦେଖମା ବିହାଘରିଆର ପୁରା ଖାସ୍ ଖାସ୍ କଲେକ୍ସନ। ଆଉ ଗଲା ଭିଡିଓରେ ଆପଣମାନେ ବହୁତ ହି ପସନ୍ଦ କରିଥିଲେ, ବହୁତ ହି ବଢ଼ିଆ ତାଙ୍କର ଅର୍ଡର ମାନେ ଆସିଥିଲା, ଆପଣମାନେ ବହୁତ ଦୁରିଆ ଦୁରିଆ ବି ଅର୍ଡର କରିଥିଲେ। ଆଉ ଆଜିକା ବି ହେନ୍ତା ସ୍ପେଶାଲ କଲେକ୍ସନ ମାନେ ଦେଖମା, ପୁରା ନୂଆ ନୂଆ କଲେକ୍ସନ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ଆଉ କେନ୍ ଲୋକେସନରେ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ସହର ହୋଲସେଲ ଗୁଦାମ ସମ୍ବଲପୁରୀ ରୂପରୁ। ତାଙ୍କ ଦୁକାନର ଆଡ୍ରେସ ଆପଣଙ୍କୁ କହି ଦଉଛେ, ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ଯେନ୍ ଅଛେ, କ୍ଷେତରାଜପୁର ରେଲୱେ ଷ୍ଟେସନରୁ ଆପଣମାନେ ଦେଖୁନ୍, GM college ଗଲା ରାସ୍ତାରେ ତାଙ୍କର ଦୁକାନଟା ବାଟା ହିଁ ପଡ଼ବା, ରାଇଟ୍ ସାଇଡ୍ରେ ପଡ଼ବା। ଦେଖୁନ୍, ଚେରୁଆପଡ଼ାର ଛକେ ଅଛେ, ଦେଖୁନ୍, ସମ୍ବଲପୁରୀ ରୂପ, ଏଟା ତାଙ୍କର ଲେଖା ହେଇଛେ ବି ଦେଖୁନ୍। ଆଉ ଏଟା ଦେଖୁନ୍, ଟ୍ରେନ୍ ପୁରା ଲାଗିଥିସି ନୁ ପାଖେ, ଆପଣମାନେ ଯଦି ଆଇବେ ତାଙ୍କ ଦୁକାନ ଦେଖବାର୍ ଲାଗି ପାଇବେ। ବହୁତ ହି ବଢ଼ିଆ ସୁନ୍ଦର ଦୁକାନ ସମ୍ବଲପୁରୀ ଶାଢ଼ୀର, ବହୁତ ହି ବଢ଼ିଆ ସୋରୁମଟେ। ଆପଣମାନେ ଇନ ସବୁ A two Z ସବୁ ପ୍ରକାର କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ ଯଦି ବି ଆପଣମାନେ ଆସୁଛନ୍, ରାସ୍ତା ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ଯେନ୍ ନମ୍ବର ଦିଆଯାଇଛି, ସେନି କଲ୍ କରିକି ଆପଣ ଆସବେ। ତ ଯାଉଁ ଭିତରକେ ଯିମା, ଦେଖମା। ଦେଖୁନ୍, ଭିତରକେ ଆସବେ ବେଲେ କିଛି ଏନ୍ତା ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ। ସବୁ A two Z ସବୁ ପ୍ରକାରର କଲେକ୍ସନ। ଦେଖୁନ୍, ଛୁଆକର ସାର୍ଟ ନେଇକରି ବଡ଼ମାନଙ୍କର ସାର୍ଟ, ଢିଲା କୁର୍ତ୍ତି ସବୁ ଆଭେଲେବଲ୍ ଅଛେ। ଦେଖୁନ୍, ସମ୍ବଲପୁରୀ ଶାଢ଼ୀ ମାନେ ବି ଏକ ସେ ଏକ କଲେକ୍ସନ ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍, କୁର୍ତ୍ତି ମାନେ ବି ଦେଖୁନ୍ କେତେ ସାରା କଲେକ୍ସନ, ଫ୍ରକ୍ ମାନେ ଅଛେ, ଛୁଆକର ଫ୍ରକ୍, ଗାଉନ, ସବୁ ପ୍ରକାର କଲେକ୍ସନ ଆପଣମାନେ ଗୁଟେ ଦୁକାନରୁ ପାଇଯିବେ। A two Z ବିହାଘରିଆର ଯାହା ଯାହା ସାମାନ ଦରକାର, ଆପଣମାନେ ତାଙ୍କର ଦୁକାନରୁ ପାଇଯିବେ। ତ ଯାଉଁ ତାଙ୍କନୁ ପଚରାମା, ଦେଖମା ଆଜିର ସ୍ପେଶାଲ କଲେକ୍ସନ, ଆଜିର ଭିଡିଓରେ ଯେନ୍ଟା ଦେଖମା। ତ ଯାଉଁ ତାଙ୍କନୁ ପଚରାମା। ତ ମ୍ୟାଡ଼ାମ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେର୍ କହିଦଉ। ଆମର ଦୁକାନର ନାଁ ହଉଛେ ସମ୍ବଲପୁରୀ ରୂପ, ଯେନ୍ଟା କି କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ଅଛେ, ଚେରୁଆପଡ଼ା ଛକରେ ଅଛେ। ଛକରେ ଅଛେ, ଯାହାନି ଯେନ୍ତା ଆମେ ଲ୍ୟାଣ୍ଡମାର୍କ ଦେଖଲା, ଆପଣମାନେ ଏଇ ହିସାବେ ଆସିପାରବେ। ଆଉ ଯଦି ବି କେନ୍ସି ପ୍ରକାର ଜାନି ନା ପାରବେ ବେଲେ ଆମେ ଲୋକେସନ ଫୋନ କରିଦେଲେ ଲୋକେସନ ପଠେଇଦେବେ ଆପଣଙ୍କୁ, ଡାଇରେକ୍ସନ ସେଟ୍ କରି ଆସବା ଲାଗି କିଛି ଅସୁବିଧା ନାଇଁ ହୁଏ। ଆଉ ଅନଲାଇନ ବି ପଠଉଛନ୍ ନାଇଁ? ଅନଲାଇନ ବି ପଠା ହଉଛେ। ଯେନ୍ସି ଶାଢ଼ୀ ବି ଯାହା ଦେଖାବା ଆଗକେ ଦେଖୁନ୍, ଯେନ୍ଟା ପସନ୍ଦ ଲାଗବା ସ୍କ୍ରିନଶଟ କରବେ, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛି ତାଙ୍କର, ସେନେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ କରିବେ ବେଲେ ଆପଣଙ୍କର ଦୁକାନ ୟା ଆପଣଙ୍କର ଘର ଯାକ ଅନଲାଇନ ସବୁ ପଠେଇ ଦିଆହେବା। ଯେନ ଥିଲେ ବି ଅଲ୍ ଓଭର ଇଣ୍ଡିଆ ଅର୍ଡର କରିପାରବେ, ଆରାମସେ ଅର୍ଡର କରିପାରବେ। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଆଜିର ଭିଡିଓରେ ଦେଖମା ବିହାଘରିଆ କଲେକ୍ସନ ମାନେ। ପୁରା ବିହାଘରିଆ କଲେକ୍ସନ, ସ୍ପେଶାଲ ବିହାଘରିଆ କଲେକ୍ସନ। ରେଟ୍ ଦାମ ମାନେ କେନ୍ତା ଲାଗ୍ସି ଆପଣଙ୍କର ଦୁକାନରେ? ଆମର ରେଟ୍ ମାନେ ପୁରା ହୋଲସେଲ ପ୍ରାଇସ୍ ଲାଗ୍ସି। ପୁରା ହୋଲସେଲ ରେଟ୍ରେ ମିଲସି ଆସନେ? ହଁ, ହୋଲସେଲ। ମାର୍କେଟ ନୁ ପୁରା ଶସ୍ତା ପଡ଼ବା। ଶସ୍ତା ପଡ଼ବା। ପୁରା ଶସ୍ତା ପଡ଼ବା। ଯେନ୍ ମାନେ ବିହା ବରପନ ଲାଗି ଆବେ ନେବେ ବେଲେ ବି ତାଙ୍କୁ ଶସ୍ତା ପଡ଼ବା। ତ ଯାଉଁ। ବିହାଘରିଆ ଲାଗି ଶାଢ଼ୀ ନେଇ ଆସବେ, ପୁରା ହୋଲସେଲ ରେଟ୍ ନେଇ। ହୋଲସେଲ ରେଟ୍ରେ ନେଇ ପାରବେ। ତ ଯାଉଁ ଦେଖମା ଆଜିର ସ୍ପେଶାଲ କଲେକ୍ସନ। ତ ପହଲା କେନ୍ କଲେକ୍ସନ ଦେଖମା? ବିହାଘରରେ ତ ଯୋଡ଼ା ଯୋଡ଼ା ଲାଗ୍ସି, ଆଇସାର ମାଇସାର, ସେ ଟାଇପର କଲେକ୍ସନ ମାନେ ଭଲ୍ ଭଲ୍ କଲରରେ ଆସି ଯାଇଛେ। ନୂଆ ନୂଆ କଲର ଆସି ଯାଇଛେ। ଏଟା ଦେଖୁନ୍, ପିଙ୍କ କଲରରେ ଅଛେ। ଏ ଦେଖୁନ୍ ଆଁଚଲ। ଏଟା ତାର ଆଁଚଲଟା, ଏଟା ତାର ଏଟା ହଉଛେ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ତାର ହୋଲସେଲ ପ୍ରାଇସଟା ଲାଗବା 2850। ମାତ୍ର 2850 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ଏଟା ଗୁଟେ ଆସି ଯାଇଛେ ଅରେଞ୍ଜ କଲରରେ, ଅରେଞ୍ଜ ଆଉ ବ୍ଲୁ କମ୍ବିନେସନ, ବହୁତ ସୁନ୍ଦର ଦିଶୁଛେ। ଏଟା ଦେଖୁନ୍ ଆଁଚଲ। ତାର ଆଁଚଲଟା, ତାର ବଡି ଦେଖୁନ୍, ଅରେଞ୍ଜ ଆଉ ବ୍ଲୁ କଲର କମ୍ବିନେସନ। ଫୁଲ ଲମ୍ବା ଚଉଡ଼ା ଆସବା, କଲରର ଫୁଲ ଗ୍ୟାରେଣ୍ଟି ଅଛି। ଫୁଲ ଗ୍ୟାରେଣ୍ଟି ରହେବା, ଆର୍ ରେଟ୍ ବହୁତ ହି ଚିପ୍ ରହେବା। ଦେଖୁନ୍, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ ସମ୍ବଲପୁରୀ ଶାଢ଼ୀ ବିହାଘରିଆ। ସବୁ ନ୍ୟୁ କଲେକ୍ସନ ମାନେ ଆସି ଯାଇଛେ, ବିହାଘରିଆ ସ୍ପେଶାଲ କଲେକ୍ସନ ମାନେ। ଜଲଦି ଜଲଦି ଆସୁନ୍ ଆଉ ନେଇକି ଯାଉନ୍। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା। ଏଟାର ବି ହୋଲସେଲ ପ୍ରାଇସ୍ ଲାଗବା 2850। ମାତ୍ର 2850 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ବି ଆସିବା 2850। ଏଟା ବି ଦେଖୁନ୍ ମାତ୍ର 2850 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ଜବରଦସ୍ତ କଲେକ୍ସନ। ଏଟା ତାର ଆଁଚଲଟା। ଆର ତାର ବଡିଟା। ଏଟା ହଉଛେ ତାର ବଡିଟା, ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ଏଟା ବି ଆସିବା ଯୁଡ଼ାରେ। ଦେଖା ହେଲା ଯେନ୍ଟା, ତାର ଯୁଡ଼ାରେ ଆସିବା। ଯୁଡ଼ାରେ ଆସିଯିବା। ଯୁଡ଼ା ଯୁଡ଼ା ସବୁ କଲେକ୍ସନ। ସବୁ କଲେକ୍ସନ ପ୍ରାୟ ଯୁଡ଼ା ଯୁଡ଼ା ଆଭେଲେବଲ ଆସିଯିବା। କାଁ କରି ବୋଇଲେ ବିହା ସିଜନରେ ସବୁ ଯୁଡ଼ା ଯୁଡ଼ା ହିଁ ଲାଗ୍ସି, ଆଇସାର ମାଇସାର। ଡିଜାଇନର ଅଛେ। ପରଭା ଡିଜାଇନ ଅଛେ, ଦେଖୁନ୍, ବେବି ପିଙ୍କରେ। ଏଟା ବହୁତ ଜଲଦି ବୁକିଂ ହେଇଯାଏ। ବ୍ଲୁ ଧଡ଼ି ଆଁଚଲ। ଆର୍ ଦେଖୁନ୍, ଯେନ୍ ମାନେ ଦେଖୁନ୍ ଟିକେ ଜଲଦି ବୁକିଂ କରବେ, ନା ତ ପ୍ରାୟ ଏଟା ଭିଡିଓ ଦେଖାଲା ମାତ୍ରକେ ଆଉଟ ଅଫ ଷ୍ଟକ୍ ହେଇଯାସି। 2850। 2850 ଟଙ୍କା ମାତ୍ର। ତାରପରେ ଦେଖମା। ଏଟା ଆସିଯିବା ଲାଇଟ୍ କଲର ଉପରେ। ରେଡ୍ ଧଡ଼ି ଆଁଚଲରେ ଅଛେ। ରେଡ୍ ଧଡ଼ି ଆଁଚଲରେ ଅଛେ। ଏଟା ତାର ଆଁଚଲଟା, ଆର ତାର ବଡିଟା। ଏଟା ତାର ବଡିଟା। ଆର ତାର ପ୍ରାଇସ୍ ଟା ଆସବା 2900 ମାତ୍ର। ମାତ୍ର 2900 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଯୁଡ଼ା କଲେ ବି ମିଲିଯିବା। ଏଟା ଯୁଡ଼ା ଯୁଡ଼ା କହେବେ ବେଲେ ବି ମିଲିଯିବା। ଆମର ତ ମାନେ ବିହାଘରିଆ କଲେକ୍ସନ ସବୁ ଅଲ୍ ଟୋଟାଲ ମିଲିଯିବା। ମୁଇଁ ଯେତେଟା ହଉଛେ, ମୁଇଁ ଶାଢ଼ୀ ମାନେ ଦେଖେଇ ଦଉଛେ। ଲିମିଟେଡ୍ କଲେକ୍ସନ ଦେଖା ହଉଛି, କାଏଁ ବେଲେ ରାତି ବି ହେଇଗଲାନ, ଆଉ ସମୟ ନାଇନ, ଆପଣଙ୍କୁ କମ୍ ସମୟ ଭିତରେ ଆପଣଙ୍କୁ ଏ ସବୁ କଲେକ୍ସନ ମାନେ ଦେଖେଇ ଦିଆହେବା। ଆଞ୍ଚଲଟା। ଆଉ ଯଦି ଭିଜିଟ କରବେ ବେଲେ ସବୁ କଲେକ୍ସନ ଦେଖି ପାରବେ। ଏ ଡବଲ ବର୍ଡର ରେ ଆସବା। ଲାଇଟ୍ କଲର ରେ। ଆଉ ଏତାର ପ୍ରାଇସ୍ ଟା ମାତ୍ର 2800 ପଡ଼ବା। ମାତ୍ର 2800 ଟଙ୍କାରେ ଦେଖୁନ୍ କେତେ ସୁନ୍ଦର କଲେକ୍ସନ ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା ଆସିଯିବା ଗୁଟେ ପରଭା ଡିଜାଇନ ରେ। ଏଟା ବ୍ଲାଉଜ ପିସ୍ ରେ ଆସବା। ଏଟା ଦେଖୁନ୍, ଆଞ୍ଚଲ, ଏଠି ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସବା। କେତେ ବଢ଼ିଆ ଲାଗୁଛେ। ଏତାର ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ରେ ଆଉ ଗୁଟେ ଅଛେ କଲେକ୍ସନ ଏତାର। ଏଟା ଆସିଯିବା 3100 ମାତ୍ର। ମାତ୍ର 3100 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଦେଖୁନ୍, ଆପଣମାନେ ଖୁଜବେ ବେଲେ ବି ଏତ୍କି ଶସ୍ତା କାହିଁ ନା ପାନ୍। ଏତାକନୁ ଶସ୍ତା କାଏଁ ମିଲସି ବେଲେ ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ, ତାଙ୍କନୁ ଶସ୍ତା ଆପଣମାନେ କାହିଁ ଖୁଜବେ ବେଲେ ବି ନା ପାନ୍। ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ବହୁତ ହି ଶସ୍ତା ଦାମରେ ମିଲି ଯାସି ସମ୍ବଲପୁର ସହରରେ। ଆଉ କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ତାଙ୍କର ଦୁକାନ ଅଛି। ଆପଣମାନେ ଅନଲାଇନ ୟା ଅଫଲାଇନ ଦୁହି ମାଧ୍ୟମରେ ନେଇ ପାରବେ। ଦେଖୁନ୍, ଡବଲ ବର୍ଡର ରେ ଅଛି। ଡବଲ ବର୍ଡର ଭିତରେ ଦେଖୁନ୍, ସପ୍ଟାର ଡିଜାଇନ ଅଛି, ଅରେଞ୍ଜ କଲର ଅଛି। 2800। 2800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଆପଣ ପୁରା ଚିପ୍, ଶସ୍ତା ରେଟ୍ ରେ ହିଁ ପାଇପାରବେ। ଚିପ୍ ପ୍ରାଇସ୍, ହୋଲସେଲ ପ୍ରାଇସ୍ ରେ ଆପଣମାନେ ପାଇପାରବେ ଇ ସବୁ ଶାଢ଼ୀ ମାନେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏଟା ଡବଲ ବର୍ଡର ରେ ଆସିଛେ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ କେତେ ବଢ଼ିଆ ଅଛି ଦେଖୁନ୍। ଏଟା ହେଲା ବଡି ଦେଖୁନ୍, ରାମା ଗ୍ରୀନ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ପ୍ରାଇସ୍ ଟା ଆସବା 2800। ଏଟା ପ୍ରାଇସ୍ ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା। ଆପଣ ବିହାଘରିଆ କଲେକ୍ସନ ଆସୁନ୍, ଥରେ ଦେଖୁନ୍ ଆମର ରେଟ୍ କେନ୍ତା ଅଛେ, ତାପରେ ଜାନି ପାରବେ। ଭିଡିଓରେ ତ ସବୁ ଜିନିଷ କହି ନା ହୁଏ, ଆପଣ ଦୁକାନ କେ ଭିଜିଟ କରବେ ବେଲେ ଜାନି ପକାବେ କେନ୍ତା ମହାସେଲ ରେ କେନ୍ତା ପ୍ରାଇସ୍ ଲାଗୁଛେ। ଆପଣ ଭିଜିଟ କରବେ ବେଲେ ସେଟା ଜାନି ପାରବେ। ଯେନ୍ମାନଙ୍କର ଲାଗି ବିହାଘରିଆ ସେଟା ମାନେ କହି ନା ହୁଏ। କହି ନା ହୁଏ। ଯେନ୍ମାନକୁ ବିହାଘରିଆ ଲାଗି ଦରକାର ସ୍ପେଶାଲି କି ବଡ ଘରିଆ ଲାଗି ଦରକାର, ଆପଣମାନେ ଭିଜିଟ କରୁନ୍। ଆପଣ ବହୁତ ହି ଶସ୍ତା ଦାମରେ ସବୁ ଶାଢ଼ୀ ମାନେ ନେଇ ପାରବେ। ଦେଖୁନ୍, କ୍ରସ୍ ସପ୍ଟା ଟାଇପର ଡିଜାଇନ ଅଛେ ଏଟା। ଦେଖୁନ୍ ତାର ଆଞ୍ଚଲ, ଏଟା ହେଲା ତାର ବଡିଟା। ଏତାର ରେଟଟା ଆସବା ମାତ୍ର 3100। ମାତ୍ର 3100 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ହି ଜବରଦସ୍ତ କଲେକ୍ସନ, ବହୁତ ହି ଶାନଦାର କଲେକ୍ସନ। ତାରପରେ ଦେଖମା। ଏଟା ଆସିବା ଡବଲ ବର୍ଡର ରେ। ଏଟା ତାର ଆଞ୍ଚଲ ଆସିବା। ଡବଲ ବର୍ଡର ରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆର ତାର ବଡି। ଏଟା ତାର ବଡିଟା ବହୁତ ବଢ଼ିଆ। 2800 ମାତ୍ର। ମାତ୍ର 2800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ ଆପଣମାନେ ନେଇ ପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ଏ ଗୋଟେ ହାଫ ହାଫ ଡିଜାଇନ ରେ ଅଛେ। ହାଫ ହାଫ ଡିଜାଇନ ରେ ଅଛେ। ତାର ଆଞ୍ଚଲ। ଆର ତାର ବଡିଟା। ଏଟା ତାର ବଡିଟା। 2850। ମାତ୍ର 2850 ଟଙ୍କା। ଆପଣମାନେ ଦେଖୁନ୍, ସମ୍ବଲପୁରୀର ହ୍ୟାଣ୍ଡଲୁମର ଯାହା ଦରକାର A to Z ଗୁଟେ ଦୁକାନେ ହିଁ ଆପଣମାନେ ପାଇପାରବେ। ଏଟା ଆସିଯିବା ଡବଲ ବର୍ଡର ରେ। ଡବଲ ବର୍ଡର ରେ ଅଛେ ଦେଖୁନ୍, ମାଛ ଧଡ଼ି ଡବଲ ବର୍ଡର ରେ। ଏଟା ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆର ଏଟା ତାର ବଡି। ଏଟା ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 6000 ମାତ୍ର। ମାତ୍ର 6000 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ସୁନ୍ଦର କଲେକ୍ସନ। ମାନେ ଡବଲ ବର୍ଡର ରେ ତ 5500, 5600 ରେ ବି ଛାଡ଼ି ଦଉଛନ୍, ଲେକିନ୍ ତାର କ୍ୱାଲିଟି ହେନ୍ତା ନାଇଁ ଥାଏ। ଏଟା ଯେନ୍ଟା ବେଷ୍ଟ କ୍ୱାଲିଟି, ପୁରା 6000 ଟଙ୍କା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡବଲ ବର୍ଡର ମାନେ ବି ଦେଖୁନ୍, ତାଙ୍କନୁ ଯେନ୍ କ୍ୱାଲିଟି ମିଲସି ଡବଲ ବର୍ଡର, ବାକି କାହିଁ ଖୁଜବେ ବେଲେ ବି ନା ପାନ୍। ବାକି ନୁ ଯେନ୍ତା ଥିସି କ୍ୱାଲିଟି, ତାଙ୍କର ଜମିନ ଆସମାନ ଫରକ। କାଏଁ ଥିଲେ ବେଲେ ସୋରୁମର କ୍ୱାଲିଟି ପୁରା ମେଣ୍ଟେନ କରି କହିଦେଲେ ନା ହୁଏ। କହିଦେଲେ। ଡବଲ ବର୍ଡର କ୍ୱାଲିଟି ଅଛି। କ୍ୱାଲିଟି ମେଣ୍ଟେନ କରି ରଖସନ୍, ଯେହେତୁ ସୋରୁମ ଦୁକାନ, ପ୍ରପର ଦୁକାନ ଅଛେ ତାଙ୍କର ରେଲୱେ ଷ୍ଟେସନ ସାମନାରେ। ସୁନ୍ଦର ଅଛେ। ରେଲୱେ ଷ୍ଟେସନ ପାଖେ, ସେଥିଲାଗି ବୋଲି ଆପଣମାନେ ଏ ତାର ଆଞ୍ଚଲ। କ୍ୱାଲିଟିରେ ନିଶ୍ଚିନ୍ତ ରହୁନ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ବଡି ଦେଖୁନ୍, ଟେରାକୋଟାର ଡିଜାଇନ ହେଇଛେ। କେନ୍ତା ଦିଶୁଛେ ଦେଖୁନ୍, ଏଟା ଚୂଡ଼ା ଧଡ଼ି, ମାଛ ଧଡ଼ିରେ ଅଛେ। ଏଟା ନୂଆ ବର୍ଡରରେ ଅଛେ ଟିକେ। 6600 ମାତ୍ର। ମାତ୍ର 6600 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ଜବରଦସ୍ତ କଲେକ୍ସନ। ତାରପରେ ଦେଖମା। ଏଟା ଗୁଟେ ଅଛେ ଦେଖୁନ୍। ଛଅ ଧଡ଼ିରେ ଅଛେ। ଏଟା ଯେନ୍ତା ଅଛେ ତ ବହୁତ ଜଲଦି ବୁକିଂ ହେବା। ପୁରା। ଆର ଏଟା ଗୁଟେ ପିସ୍ ଆଇଛେ। ଗୁଟେ ପିସ୍ ହିଁ ହେଇଛେ, ଦେଖୁନ୍, ଜଣେ ହିଁ ମାତ୍ର ପାଇପାରବେ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବଡି ସାଇଡଟା ଦେଖୁନ୍, ଛଅ ଧଡ଼ିରେ ଅଛେ। ଏଟାର ଦାମ କାଣା ଆସବା? ଏଟାର ଦାମ ପୁରା ହୋଲସେଲ ପ୍ରାଇସ୍ ଲାଗବା 5600 ମାତ୍ର। ମାତ୍ର? ମାତ୍ର 5600। 5600ରେ ଦେଖୁନ୍ ଛଅ ଧଡ଼ି ବାଲା ଦେଖୁନ୍, ଯେ ଗୁଟେ ମାତ୍ର ପିସ୍ ଅଛେ, ଯାହାକୁ ଦରକାର ଟିକେ ଜଲଦି ବୁକିଂ କରୁନ୍। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ, ବହୁତ ହି ଜବରଦସ୍ତ ଲାଗୁଛେ। ମାତ୍ର ଏତ୍କି ଶସ୍ତାରେ ଏତ୍କି ମିଲବାଟା ଦେଖୁନ୍ ବହୁତ ହି ବଡ଼ କଥା। ଲେକିନ୍ ସମ୍ବଲପୁରୀ ରୂପ ହୋଲସେଲ ଗୁଦାମ ଯେହେତୁ ହେ, ତାଙ୍କନୁ ଏତ୍କି ଶସ୍ତାରେ ମିଲି ଯାଉଛେ। ଆଉ ସବୁ ଦେଖୁନ୍ ନୂଆ ନୂଆ ଫ୍ରେଶ କଲେକ୍ସନ। ଦେଖୁନ୍ ଆଞ୍ଚଲ, ଟେରାକୋଟା ଡିଜାଇନ ଅଛେ। ଏଟା ତାର ବଡିଟା। ଏଟା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଫୁଲ ଫଟୋ କହିଲେ ବି ମିଲିଯିବା। ଏଟାର ଫୁଲ ଫଟୋ ଯଦି ମାଗବେ କେନ୍ସି ଶାଢ଼ୀର ବି, ଆପଣଙ୍କୁ ଫୁଲ ଫଟୋ ବି ମିଲିଯିବା। 3200। କେତେ କହିଲେ? 3200। 3200 ଟଙ୍କା ମାତ୍ର। ତାପରେ ଦେଖମା। ଏଟା ଗୁଟେ ଦେଖୁନ୍, ନୂଆ ଡିଜାଇନ ଆସିଛେ। ହାଫ ହାଫରେ ଅଛେ, ନୂଆ ଡିଜାଇନ ଆସିଛେ। ଏଟାର ବଡିଟା। ଏଟା ଦେଖୁନ୍ ଆଞ୍ଚଲ। ବହୁତ ସୁନ୍ଦର ଦିଶୁଛେ। ଏଟା ହେଲା ତାର ପୁରା ବଡିଟା ଦେଖୁନ୍। ମାତ୍ର 4300। ମାତ୍ର 4300। 4300 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। କେତେ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, 4300। ଏଟା ତ ମୁଇଁ 6000 ଉପରେ କହେବି ବୋଲୁଥିଲି। ତାରପରେ ଦେଖୁନ୍ ପେପର ବର୍ଡର ଥାନ କ୍ୱାଲିଟି ଦେଖୁନ୍, ଆପଣ ବାକି ଜାଗାର ଭିଡିଓ ମାନେ ବି ଦେଖୁଥିବେ, ଆଉ ତାଙ୍କର କ୍ୱାଲିଟି ଦେଖୁନ୍, ଆପଣମାନେ ଦେଖିଲେ ହିଁ ଜାନି ପକାବେ କେତେ ସଫା କାମ। ଆଉ କ୍ୱାଲିଟି ବି। ଆଞ୍ଚଲଟା। ସୂତାର ଗ୍ୟାରେଣ୍ଟି, କଲରର ଗ୍ୟାରେଣ୍ଟି, ସବୁଥିରେ ଗ୍ୟାରେଣ୍ଟି ରହବା ଏଟା। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ପ୍ରାଇସଟା ଆସବା 3300। ମାତ୍ର 3300 ଟଙ୍କା ଦେଖୁନ୍। ପ୍ରାଇସ୍ ବି ଦେଖୁନ୍, ପୁରା ବହୁତ ହି ଶସ୍ତା ଦାମ। ଚିପ୍ ପ୍ରାଇସ୍ ଲାଗବା। ଚିପ୍ ପ୍ରାଇସ୍, ହୋଲସେଲ ପ୍ରାଇସ୍। ତାରପରେ ଦେଖୁନ୍ ଏଟା। ଏଟା ଗୁଟେ ଦେଖୁନ୍। 2850ରେ ମାତ୍ର କେନ୍ତା ବଢ଼ିଆ ଡିଜାଇନଟେ ଦେଖୁନ୍। 2850 ଟଙ୍କାରେ ଦେଖୁନ୍ ମାତ୍ର କେନ୍ତା ଡିଜାଇନ ଅଛେ। ଦେଖୁନ୍ ଆଁଚଲ ଦେଖିଲେ, ଏଟା ତାର ବଡି ସାଇଡ୍। ବଡିଟା। ନେଇ ପାରବେ। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ତାରପରେ ଦେଖମା। ଏଟା ଗୁଟେ orange combination, blue combination. Orange ଆଉ ଦେଖୁନ୍। ବ୍ଲୁରେ ଅଛେ। Navy blue colour combination. Navy ବ୍ଲୁରେ ଅଛେ। ଏ ଦେଖୁନ୍ ଆଁଚଲ। ଆଉ ତାର ବଡିଟା। ଏଟା ବଡି ସାଇଡ୍। ଏଟା ଜୁଡ଼ା କଲେ ବି ମିଲିଯିବା। ଆଉ ତାର ରେଟଟା 2800 ମାତ୍ର ଆସବା। ମାତ୍ର 2800 ଟଙ୍କାରେ ଆସିଯିବା। ତାରପରେ ଦେଖମା। ଏଟା ରାମା ଗ୍ରୀନ କଲର ଅଛେ। ଏଟା ଆସିଛେ ପୁରା ଷ୍ଟାର ଡିଜାଇନରେ ଆସିଛେ। ଷ୍ଟାର ଡିଜାଇନ ଆସିଛେ ଦେଖୁନ୍। ଏଟା ତାର ଆଁଚଲଟା। ଏଟା ତାର ବଡିଟା। ଏଟା ତାର ବଡିଟା ଦେଖୁନ୍। 2800। ମାତ୍ର 2800 ଟଙ୍କା। ଷ୍ଟାର ଡିଜାଇନ ପାଇଯିବେ। ତାରପରେ ଦେଖମା। ଏନ୍ତା ଜୁଡ଼ା କଲେକ୍ସନ। ଜୁଡ଼ା ଜୁଡ଼ା କହେଲେ ବି ଜୁଡ଼ା ଜୁଡ଼ା କଲେକ୍ସନ ମିଲିଯିବା। ତ ଏଟା ଥିଲା କଲେକ୍ସନ। ତାରପରେ ଦେଖମା ଟିକେ ଅଫର। ତାରପରେ ଦେଖମା। ଏଟା ଗୁଟେ ବଢ଼ିଆ ଡିଜାଇନରେ ଆସିଛେ, ଦେଖୁନ୍। ଆଜିକା ଦେଖୁନ୍ ବିହାଘରିଆ ସ୍ପେଶାଲ ଯେହେତୁ ଏ ବଜେଟରେ ସବୁ ଶାଢ଼ୀ ମାନେ ଦେଖା ହଉଛି। ଦେଖୁନ୍, ବଜେଟରେ ଆପଣଙ୍କୁ ବହୁତ ହି ପସନ୍ଦ ଲାଗବା। ଇ ରେଞ୍ଜରେ ବହୁତ ସାରା ଅର୍ଡର ଅଛି। ଦେଖୁନ୍, ପୁରା ନୂଆ ଡିଜାଇନ ଅଛି, ପାଟ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍। ଏଟା ହେଲା ଫୁଲ ବଡିଟା ଦେଖୁନ୍। ଆଉ ତାର ରେଟଟା ହୋଲସେଲ ପ୍ରାଇସ୍ ଲାଗବା 4200 ମାତ୍ର। ମାତ୍ର 4200 ଟଙ୍କା ଦେଖୁନ୍, ହୋଲସେଲ ପ୍ରାଇସରେ ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଟା ଦେଖୁନ୍, ଇହାନି ବହୁତ ହି ଭାଇରାଲ ହଉଛେ ସେ ଅର୍ଚନା ପାଢ଼ୀ ଶାଢ଼ୀ ନାଁରେ। ଏଟା ଦେଖୁନ୍, ଆଠ ଧଡ଼ିରେ ଅଛେ। ଆର୍ କେତେ ପ୍ରିମିୟମ ଲାଗୁଛେ ଦେଖୁନ୍, ତାଙ୍କର ଶାଢ଼ୀର କ୍ୱାଲିଟି ଟିକେ ଦେଖୁନ୍। ଶୋରୁମ ଯେହେତୁ ଏ, ଶୋରୁମର କ୍ୱାଲିଟି ମେଣ୍ଟେନ ପୁରା। ଏଟା ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍। ଏଟା ବି ଜୁଡ଼ା କଲେ ମିଲିଯିବା। ମିଲିଯିବା। ଆର୍ ତାର ପ୍ରାଇସ୍ ଫୋନ କରି ପଚରାବେ। ଇତାର ପ୍ରାଇସଟା, ହଁ, ଫୋନ କରି ପଚରାଇ ଦେବେ। ଫୋନ କରି ପଚରାଇ ପାରବେ, ଆପଣଙ୍କୁ ପୁରା ହୋଲସେଲ ରେଟ୍ ଲାଗିଯିବା। ତାରପରେ ଦେଖମା, ଏଟା ବି ଦେଖୁନ୍ ବଜେଟରେ ଆସବା, ବହୁତ ବଢ଼ିଆ ଲାଗୁଛେ। ଏ ତାର ଆଁଚଲଟା। ତାର ଆଁଚଲ। ପାଟ ବି ଆସି ଯାଇଛେ। ତାର ବଡି ସାଇଡଟା। ହାଫ ଟିସୁ, ଫୁଲ ଟିସୁ, ଅରିଜିନାଲ ପିଓର ପାଟରେ। ସବୁ ଆସି ଯାଇଛେ। ସବୁ ଆସି ଯାଇଛେ। ସେଟା ମାନେ ଆପଣ ସବୁ ତ ଦେଖି ନାଇଁ ହେବା ଗୁଟେ ଭିଡିଓରେ, ନେକ୍ସଟ ଭିଡିଓରେ ଫେର ପାଟ ଦେଖାମା। ସେଟା ପାଟ ଫେର ଦେଖମା। ଖାଲି ଆଇଡିଆଲି କେତେ ଗୁଟେ ଗୁଟେ ପିସ୍ ଆପଣଙ୍କୁ ଦେଖେଇଦେମା। ଏଟାର ହୋଲସେଲ ପ୍ରାଇସଟା ଲାଗବା 4300। ମାତ୍ର 4300 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର କଲେକ୍ସନ, ଜବରଦସ୍ତ କଲେକ୍ସନ। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍। ଏଟା ଦେଖୁନ୍ କେନ୍ତା ଡିଜାଇନ ହେଇଛେ ଦେଖୁନ୍, କଲର ଟିକେ ଦେଖୁନ୍ କେତେ ଡିପନେସ୍ ଆସୁଛେ ଆର୍ କେତେ ସଫା କାମ। ଏଟା ଦେଖୁନ୍ ଆଁଚଲ। ଆର୍ ତାର ବଡିଟା। ଏଟା ତାର ବଡିଟା। ଡବଲ ବର୍ଡର, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନ ମାନେ। ତାରପରେ ଦେଖମା, ସପ୍ଟାର ଡିଜାଇନ ଅଛେ। ଏଟା ଦେଖୁନ୍, ଏଟା ତାର ଆଁଚଲ। ଏଟା କମ ପ୍ରାଇସରେ ପାଇଯିବେ। ବଜେଟ ଆସବା କେ ପୁରା ଏଟା। ବଜେଟରେ ଆସବା। ଏଟା ତ ହେଇଥିବା 4-5 ହଜାର ଉପରେ ଏନ୍ତା ଦିଶୁଛେ ଯେ। ମାତ୍ର 3000 ଆସବା। ମାତ୍ର? ଆର୍ ତାର ବ୍ଲାଉଜ ପିସ୍ ବି ମିଲବା। ବ୍ଲାଉଜ ପିସ୍ ବି ଅଛେ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। 3000 ଟଙ୍କାରେ ଦେଖୁନ୍, ହୋଲସେଲରୁ ବି ଶସ୍ତା ଦାମରେ ପଡୁଛେ ଦେଖୁନ୍, ଆପଣମାନେ ନେଇ ପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରେ। ଯାହାକୁ ପସନ୍ଦ ଲାଗଲା ଟିକେ ଜଲଦି ବୁକିଂ କରବେ, ଏଟା ଲିମିଟେଡ ଷ୍ଟକ୍ ଅଛେ, ବହୁତ ହି ଶସ୍ତା ପଡୁଛେ ଦେଖୁନ୍, 3000 ଟଙ୍କାରେ ସପ୍ଟା ଥିଲା ଶାଢ଼ୀ। ଦେଖୁନ୍ କେନ୍ତା ବଢ଼ିଆ ଡିଜାଇନଟା। ଆଠ ଧଡ଼ିରେ ଅଛେ, ହାଫ ହାଫରେ ଅଛେ ଦେଖୁନ୍, ଡବଲ କଲରରେ ଅଛେ, ରାମା ଗ୍ରୀନ ଆଉ ରେଡ ଅରେଞ୍ଜ କଲର ଟାଇପର ଅଛେ। ଏଟା ଦେଖୁନ୍ ଆଁଚଲ। ଆର୍ ଏଟା ତାର ବଡିଟା। ଏଟା ତାର ବଡିଟା ଦେଖୁନ୍। ଆର୍ ତାର ହୋଲସେଲ ପ୍ରାଇସ୍ ଲାଗବା 7200 ମାତ୍ର। ମାତ୍ର 7200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ କଲେକ୍ସନ। ଏଟା ଡବଲ ବର୍ଡରରେ ଅଛେ। ଡବଲ ବର୍ଡରରେ ଅଛେ ଏଟା ଦେଖୁନ୍। ଆର୍ ଏଟାର ପ୍ରାଇସଟା 5500 ପଡ଼ବା। ମାତ୍ର 5500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଦେଖୁନ୍, ଏନ୍ତା ଏନ୍ତା ଟାଇପର କଲେକ୍ସନ ବହୁତ ସାରା ଆଇଛେ। ସବୁ ତ ଭିଡିଓରେ। 3200। 3200 ଟଙ୍କା। ଫୁଲ ଫଟୋ କହେଲେ ବି ମିଲିଯିବା। ଫୁଲ ଫଟୋ ମାଗବେ ବେଲେ ବି ଯେନ୍ସି ଶାଢ଼ୀର ବି ଆପଣଙ୍କୁ ଫୁଲ ଫଟୋ ବି। ଡବଲ ବର୍ଡରରେ। 2900। 2900 ଟଙ୍କା। ଡବଲ ବର୍ଡରରେ ଆସିଛେ ଏଟା। ତାରପରେ ଦେଖମା। ଏଟା ଗୁଟେ ରେଡ୍ ବ୍ଲାକ୍ କମ୍ବିନେସନରେ 2750। 2750 ଟଙ୍କା। ବିହାଘରିଆ ଲାଗି ବଢ଼ିଆ ମାନେ ଡିଜାଇନ ଡିଜାଇନ ଆସିଛେ। ଯେଟା କି ବାଉନି ନା ପାରନ୍, ଆସଲେ ଦୁକାନେ ସିଓର ପସନ୍ଦ କରି ନେବେ। ଆର୍ ରେଟ୍ ବି ତାହାକୁ ବହୁତ ହି ଶସ୍ତା ଲାଗବା, ଆପଣମାନେ ଭିଜିଟ କଲେ ଜାନି ପାରବେ। ଏ ଦେଖୁନ୍। ଏଟା ଦେଖା ହେଇଥିଲା, ଦେଖୁନ୍ ତାର ଡବଲ ପିସ୍ ଅଛେ। ସବୁ ଶାଢ଼ୀ ମାନେ ଡବଲ ଡବଲ ପିସ୍ ମାନେ ପ୍ରାୟ ଆସି ଯାଉଛେ। ଟାଇପର କଲେକ୍ସନ ମାନେ ଆସିଯିବା। ଏଟା ଡବଲ ବର୍ଡର, ଏଟା ସିଙ୍ଗଲରେ ଆସିଥିଲା। ଏଟା ଡବଲ ବର୍ଡରରେ ଆସିଛି। ଡବଲ ବର୍ଡର ବି ଅଛି ଦେଖୁନ୍, ସପ୍ଟା ଟାଇପରେ ଡବଲ ବର୍ଡର ଡିଜାଇନ। ପ୍ରାଇସ୍ 3000 ପଡ଼ବା। ମାତ୍ର 3000 ଟଙ୍କା ପଡ଼ବା। ଏଟା ଆସିଯିବା 2800 ରେଞ୍ଜରେ। 2800 ରେଞ୍ଜରେ। ତାରପରେ ଆମର ପାଖେ ତ 550ରୁ ଷ୍ଟାର୍ଟ ହେଇଯାଉଛେ। ହଁ। ଆଉ ମାନେ କଟନ ଶାଢ଼ୀ, ହଁ, ଯେନ୍ଟା 200-300ରୁ ବି ଷ୍ଟାର୍ଟ ହେଇଯାଉଛେ, ସେଟା ବି ନେଇ ପାରବେ। ସେଟା ମାନେ ବିହାଘରିଆ ଲାଗି ସେଟା ମାନେ ନେଇ ପାରବେ, ସେଟା ବି ମିଲି ଯାଉଛି। ଶାଢ଼ୀ, କୁର୍ତ୍ତି, ସାର୍ଟ କପଡ଼ା ସବୁ ଆଭେଲେବଲ। ସବୁ ଆଭେଲେବଲ ରହିଯାଉଛେ। ତାପରେ ଇ ଟାଇପର କଲେକ୍ସନ ମାନେ ଇଟା ବି ଆସିଛେ, ସବୁ ତ ଦେଖେଇ ନାଇଁ ହେବା। ସେଟା ଭିଜିଟ କଲେ ଦେଖବେ, ଆମର ସମୟର ଅଭାବ ଲାଗି ଆମେ ମାନେ ଦେଖୁନ୍, ଏଟା ରାତିର 11 ବଜେ ଭିଡିଓ ବନଉଛୁ ଆପଣମାନଙ୍କର ଲାଗି ସ୍ପେଶାଲ କଲେକ୍ସନ ଦେଖାବାର ଲାଗି। କଷ୍ଟମର ଲାଗି ବନେଇ ନାଇଁ ହେଲା। ହେଥିଲାଗି ଆଜି ରାତିର ଭିଡିଓ କରବାର ଲାଗି ଜଲଦି ଦେଖେଇ ଦଉଛେ। ଏଇଟା ଦେଖୁନ୍ ଗୁଟେ ନୂଆ, ଏଇଟା ଗୁଟେ ନୂଆ ଆସିଛେ। ଏଇଟା ଗୁଟେ ଷ୍ଟାର ସପ୍ତାରେ ଅଛି। ଆଉ ପେପର ବର୍ଡର ରେ। ପେପର ବର୍ଡର ଦେଖୁନ୍, ଡବଲ ଷ୍ଟାର ସପ୍ତା। ଏଟା ବୁକିଂ କରବେ ଯଦି, ଯେ ବୁକିଂ କରବେ, ଗୁଟେ ହିଁ ପିସ୍ ଆଇଛେ। ଏଇଟା ଦେଖୁନ୍, ଜଲଦି ବୁକିଂ କରୁନ୍। ଏଇଟା ତାର ବଡିଟା ଦେଖୁନ୍। ଆଉ ତାର ହୋଲସେଲ ପ୍ରାଇସ୍ ମାତ୍ର 3600 ପଡବା। ମାତ୍ର 3600 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଳିଯିବା। ତାପରେ ଏଇ ଟାଇପର କଲେକ୍ସନ ମାନେ ବହୁତ ସାରା କଲେକ୍ସନ ଅଛି, ପୁରା ଫୁଲ ଭରିକରି ଅଛି। ପୁରା ଷ୍ଟକ୍ ଭରପୁର ଅଛେ, ଆପଣମାନେ ଭିଜିଟ କରବେ। ତାପରେ ଦେଖୁନ୍, ଏନ୍ତା ପାଟରେ ଆସିଯିବା। ପାଟ ଶାଢ଼ୀ ବି ଆସିଯିବା, ଦେଖୁନ୍। ଏଇଟା ମିକ୍ସରେ ଅଛେ। ପାଟ ବି ଦେଖୁନ୍, ଆପଣଙ୍କୁ ଖାଲି ଆଇଡିଆ ଲାଗି ଦୁଇ ତିନି ଖଣ୍ଡ ଦେଖେଇଦେବେ, ଆପଣ ଭିଜିଟ କରବେ। ଡବଲ ବର୍ଡରରେ ଆସିଛେ, ଦେଖୁନ୍। ଡବଲ ବର୍ଡର ଦେଖୁନ୍। ମିକ୍ସ ପାଟ ଏଟା? ମିକ୍ସ ପାଟରେ ଅରିଜିନାଲର ଫିଲ୍ ଆସବା। ପୁରା ଅରିଜିନାଲକେ ବି ହରେଇ ଦେବା। ଦେଖୁନ୍, ମିକ୍ସ ପାଟ ଲେକିନ ଦେଖୁନ୍, ଅରିଜିନାଲ ବାଗି ଦିଶୁଛେ। ବହୁତ ସୁନ୍ଦର ଲାଗୁଛେ। ତାର ପ୍ରାଇସଟା ମାତ୍ର 9000 ପଡବା। ମାତ୍ର 9000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ମିକ୍ସ ପାଟ ଅରିଜିନାଲ ଲେଖା ଲାଗୁଛେ। ମାନେ ଏଟା ଡିଜାଇନଟା ଦେଖେଇ ଦଉଛେ, କେନ୍ତା ଦିଶବା। ଦେଖୁନ୍, ଏଟା ତାର ଦେଖୁନ୍ ଆଞ୍ଚଲ, କେତେ ବଢିଆ ଲାଗୁଛେ। ଆର ଏଟା ହେଲା ତାର ବଡିଟା। ବଡି ସାଇଡଟା ଦେଖୁନ୍। ଏନ୍ତା ଟାଇପର କଲେକ୍ସନ ମାନେ ଆଉ ବି ଅଛେ, ଯେନ୍ଟା ମୁଇଁ ହାତକେ ଆଉଛେ ଦେଖେଇ ଦଉଛେ। ଏଟା ଦେଖୁନ୍, ଏଟା 9000ରେ ମାନେ ଏତେ ବଡ ଡିଜାଇନଟେ ପାଇଯିବେ। ମିକ୍ସ ହେ, ଲେକିନ ଅରିଜିନାଲ। ପୁରା ଅରିଜିନାଲ ଲେଖା ଫିଲ୍ ଆଉଛେ। ଦେଖୁନ୍, ଶୋରୁମର ଏଟା ଗୁଟେ ଖାସିୟତ ରହିସି। ଦେଖୁନ୍, ଯେନ୍ କ୍ୱାଲିଟିର ଶାଢ଼ୀ ରଖୁଛନ୍, ଆପଣ ମାର୍କେଟ ସାରା ଖୋଜିଲେ ବି ନା ପାରନ୍। ଦେଖୁନ୍ ଆଞ୍ଚଲ, କିଏ କହି ନା ପାରନ୍ ଏଟା ମିକ୍ସ ହେ କି ଅରିଜିନାଲ ବୋଲି। ଦେଖୁନ୍, ଜାନି ବି ନା ପାରନ୍ ଏଟା ମିକ୍ସ ହେ, ଲେକିନ ଅରିଜିନାଲ ବାଗି ପୁରା ଦିଶୁଛେ। ତାପରେ ଆସିଯିବା ଏନ୍ତା ମାନେ ଏଟା ଯେନ୍ତା ଅଛେ, ଏଟା ହାଫ ଟିସୁରେ ଅଛେ। Half tissue. ଟିସୁରେ ବଢିଆ ଡିଜାଇନଟେ ଅଛେ, ଏଟା ଗୁଟେ ଦେଖେଇ ଦଉଛେ ମୁଇଁ। ଏଟା ଗୁଟେ ହାଫ ଟିସୁରେ ବଢିଆ ୟୁନିକ୍ ଡିଜାଇନଟେ ଆସୁଛେ। ହାଫ ଟିସୁରେ ୟୁନିକ୍ ଡିଜାଇନ ଅଛେ। ଏଟା ଭିଡିଓରେ ଦେଖା ହେଇଥିଲା। ଆଉ ସେଟା ଆସିକରି ନେଇଥିଲେ ଗୁଟେ କଷ୍ଟମର। ଏଟା ଦେଖୁନ୍ ଆଞ୍ଚଲ, ଏଟା ବଡି ବହୁତ ପସନ୍ଦ କରିଥିଲେ। ଏଟା ନେକ୍ସଟ ଫେର ଆସି ଯାଇଛି। ବହୁତ ବଢିଆ ଲାଗୁଛେ। ଏଟା ମାନେ ବି ଏନ୍ତା ଏନ୍ତା କଲେକ୍ସନ ଆପଣମାନେ ସବୁ ନେଇ ପାରବେ। ସବୁ କଲେକ୍ସନ ତ ଆମେ ଆଉ ଭିଡିଓରେ ଦେଖେଇ ନା ପାରୁ, ସମୟର ଅଭାବ। ଆପଣ ଲିମିଟେଡ୍ କଲେକ୍ସନ ଦେଖିଛୁ। ଆଉ ବି ଯଦି କଲେକ୍ସନ ଦେଖବାର ଲାଗି ଚାହୁଁଛନ୍, ଯାହାକୁ ବିହାଘରିଆ ଲାଗି ଦରକାର, ଆପଣମାନେ ଶୋରୁମକେ ତାଙ୍କର ଭିଜିଟ କରୁନ୍। ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ, ଯେନ୍ ଆପଣ GM କଲେଜକେ ଗଲା ରାସ୍ତାରେ ତାଙ୍କର ଚେରୁଆପଡ଼ା ଛକେ ଛକେ ରାଇଟ୍ ସାଇଡ୍ରେ ଦୁକାନ ପଡ଼ବା। ଆଉ ଯଦି ବି ଆପଣଙ୍କୁ ଦୁକାନ ଜାନବାର ଲାଗି ଅସୁବିଧା ହେବାର ଆଡ୍ରେସଟା, ତାଙ୍କର ମୋବାଇଲ ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ପୁରା ଡାଇରେକ୍ସନ ବତେଇ ଦେବେ। ଆଉ ଆପଣମାନେ ଭିଜିଟ କରିକି ନେଇ ପାରବେ ବହୁତ ସାରା କଲେକ୍ସନ। ଆଉ ଇ ଭିତରୁ ବି ଯେନ୍ଟା ପସନ୍ଦ ହେଲା, ଆପଣମାନେ ଅନଲାଇନ ବି ମଗେଇ ପାରବେ। ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗାଲେ ଆପଣଙ୍କର ଘରେ ଯାକ 3ରୁ 4 ଦିନ ଭିତରେ ପହଞ୍ଚି ଯିବା। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।